କରୋନା ଭାଇରସ୍ ପୁରା ଦୁନିଆର ଲାଗି ବଢ଼େ ବିପଦ ହେଇଯାଇଛେ। ଲେକିନ୍ ଡରବାର୍ କି ଭୟ କରବାର୍ କି ଚିନ୍ତା କରବାର୍ କିଛି ନାଇଁନ। କରୋନା ଭାଇରସ୍ କେ ବଲେ ହରେଇ ନାଇଁ ହୁଏ। ଲେକିନ୍ ଆମେ କିନି କରୋନା ଭାଇରସ୍ କେ କଲେ ହରାମା। ସେ କଲ୍ ଆଉ ହତିଆର ହଉଛେ हमर ସଚେତନ। ଆମକୁ ସମକୁ ଭାରତ ସରକାରର ନିୟମ ଆଧାର ଥି ଚଲବାର୍ କେ ପଡ଼ବା। ଯେନ୍ ନିୟମ ଆଧାର ବନା ହେଇଛେ, ସେ ଉପରେ ଚଲବାର୍ କେ ପଡ଼ବା। ଆଉ ସେ ନିୟମ ଆଧାର କହି ଦଉଛେଁ, ସଭେ ଫଲୋ କରବ। ଧ୍ୟାନ କରି ଶୁନ। ପହଲା ନମ୍ବର, କହେଁ ଭିଡ଼ ନାଇଁ କରବ। ଆଉ 2 ନମ୍ବର ହେଲା, ଆପନାର ଆପନା ଦୁହି ହାତ୍ କେ ସାଗୁନ ସରଫ ଥି ବାର ବାର ବାରମ୍ବାର ଧୋଇବ। 3 ନମ୍ବରଟା ହେଲା, ନିଜର ହାତ୍ କେ ସାଗୁନ ସରଫ ଥି ନା ଧୋଇ କରି ନିଜର ନାକ୍ କାନ୍ କେ ନା ଛିବ। ଆଉ ଚଉଠା ନିୟମ ହେଲା, ଯେ ଯେ ବି ଖାସୁଛନ୍, ଛିକୁଛନ୍, ତାକର୍ନୁ କମ୍ ସେ କମ୍ 3-4 ହାତ ଦୁରିଆନୁ ଛଡ଼େଇ କରି ରହେବେ। ଆରୁ ବିଶେଷ କରି ଯେ ଯେ ଖାସୁଛ, ଛିକୁଛ, ମାସ୍କ ନିହାତି ଲଗ। ଆମେ ସଭେ ଭାରତ ସରକାରର ନିୟମ କେ ପାଲନ କର୍ମା। ଆଉ କରୋନା ଭାଇରସ୍ କେ ସବୁଦିନର ଲାଗି ଆମର୍ ଦେଶ ତୁ ନିପାତ କରିଦେମା। ମାଡ଼ି ନେମା ଟୋଟି କେ, ହା, ପଲେଇ ଯିବା ସରଗ କେ, କରୋନା ଭାଇରସ୍ ଖେଲ ଖତମ।